ହ୍ୟାଲୋ ଦୋସ୍ତ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ଆପଣମାନକେ ଦିୱାଲୀର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭେଚ୍ଛା। ଆପଣମାନେ ଖୁସିରେ ଦିୱାଲୀ ମନାହନ୍। ତ ଏ ଭିଡିଓଟା ଖାସ୍ କରି ସେମାନଙ୍କର ଲାଗି ଏ, ଯେନ୍ମାନେ କି ମାନେ ପ୍ୟାଡ୍ ପ୍ଲେ କରୁଛନ୍, ବିଗିନର୍ ଅଛନ୍, ମାନେ ନୂଆ ନୂଆ ପ୍ଲେ କରୁଛନ୍, ଯେମାନଙ୍କର ବଜେଟ୍ ବି କମ୍ ଅଛେ, ବାକି ସେମାନେ ଭଲ୍ ପ୍ରଡକ୍ଟ କିଣବାକେ ଚାହୁଁଛନ୍। ଯେନ୍ତା କି ଦେଖନ୍, ସେକେଣ୍ଡ ହ୍ୟାଣ୍ଡ କିଣୁଛନ୍ ଜାଦାତର ଲୋକ୍, ଯେନ୍ତା କି ରୋଲାଣ୍ଡ 20X, ଏଇଟା 20 ସବୁ ସେକେଣ୍ଡ ହ୍ୟାଣ୍ଡ କିଣୁଛନ୍, କେତେ ଦିନ ପରେ ପ୍ରୋବ୍ଲେମ୍ ବାହାରୁଛେ। ତ ସେ ଜିନିଷ୍ ଲାଗି ମୁଇଁ ଏକା ବନଉଛେଁ ଏଇଟା। କ୍ୟାଁ କାଜେ କି ଏବେ ରିସେଣ୍ଟଲି ଗୋଟେ କମ୍ପାନୀ ଲଞ୍ଚ କରିଛେ, ଆମର୍ M studio company, MSP 20 ପ୍ରୋର ମଡେଲ୍ ପ୍ୟାଡ୍ ଯେନ୍ ଲଞ୍ଚ କରିଛେ। ତ ସେଟା ଅଧିକ ଲୋକ୍ ଡାଉଟ୍ରେ ଅଛନ୍, ସେଟା ଆମେ କିଣଲେ ବେଲେ ଠିକ୍ ହେବା, ନାଇଁ ହେବା। ମାନେ ସମ୍ବଲପୁରୀ ଆମର୍ ଯେନ୍ ଫିଲ୍ଡ ଅଛେ, ସମ୍ବଲପୁରୀ ଆଉ ଯେନ୍ତା ନାଟକ ଫିଲ୍ଡ ଅଛେ, ସେନ କାମ୍ ଦେବା ନାଇଁ ଦେବା, ସବକର୍ ମାନେ ଗୋଟେ ଡାଉଟ୍ ଅଛେ। ତ ମୁଇଁ ସେଥିର୍ଲାଗି ଗୋଟେ ମୋର୍ ସାଙ୍ଗକେ ମୁଇଁ ଏଇଟା ପ୍ୟାଡ୍ ମାଗିଛେଁ, ଏଇଟା ନିଜେ ଏକା ଦେଖିଲି କେନ୍ତା ଅଛେ କେନ୍ତା ନାଇଁ, ସବୁ ଚେକ୍ କଲି। ବହୁତ ବଢ଼ିଆ ପ୍ୟାଡ୍ଟେ। ପ୍ୟାଡ୍ ପୁରା ମାନେ କମ୍ପାରିଜନ୍ କର୍ମା ବେଲେ ଆମେ ରୋଲାଣ୍ଡର 20X କେ କରିପାର୍ମା, ପୁରା ରୋଲାଣ୍ଡର 20X ସଙ୍ଗେ ପୁରା ଫୁଲ୍ କମ୍ପାରିଜନ୍ କରିପାର୍ମା। ଟୋନ୍, ରୋଲାଣ୍ଡରେ ଯେତ୍କି ଟୋନ୍ ଅଛେ, ମାନେ ସବୁ ଟୋନ୍ ଇନ ଅଛେ, ଆର୍ ତାହାରୁ ଅଧିକ ଟୋନ୍ ବି ଦେଇଛେ ଇନ। ମାନେ ଟୋଟାଲ୍ ଟୋନ୍ ଇନ ଅଛେ ଆମର୍ 2000 ପ୍ଲସ୍ ଟୋନ୍ ଅଛେ। ମାନେ କୌଣସି ପ୍ୟାଡ୍ରେ 2000ରୁ ଅଧିକ ଟୋନ୍ ନାଇଁ ନା କୌଣସି ପ୍ୟାଡ୍ରେ ବି। ତ ଇ ପ୍ୟାଡ୍ରେ କାଣା, ଇଟା ଗୋଟେ ଖାସିୟତ ଯେ 2000 ପ୍ଲସ୍ ଟୋନ୍ ଅଛେ। ତ ଆପଣମାନେ ଇ ପ୍ୟାଡ୍ରେ ଯଦି ମାନେ କାମ୍ କରବାକେ ଚାହୁଁଛନ୍, ସମ୍ବଲପୁରୀ କାମ୍, ସେଟା କରିପାରବେ କି ନାଇଁ, ସେଟା ସବୁ କହିବି, ବଜେଇ କରି ବି ଦେଖାବି, ସାଉଣ୍ଡ ଟ୍ରାଏଲ୍ କର୍ମା, ଫେର୍ ସବୁ ଏଡିଟିଂ, ସବୁ ପାର୍ଟ ଆକାରରେ ମୁଇଁ ଭିଡିଓ ଛାଡ଼ବି। ଏଟା ଆପଣମାନେ ସବୁ ମାନେ ନିଜେ ଯଦି ରଖିଛନ୍ କିମ୍ବା କିଣବାକେ ଚାହୁଁଛନ୍ ବେଲେ, ମୁଇଁ କିଣବାର୍ କଥା କି ନାଇଁ, ସେଟା ଭିଡିଓ ଲାଷ୍ଟରେ କହିବି ଆପଣମାନକେ। ଏଟା ମୁଇଁ ପହଲା ଆପଣମାନକେ ମୁଇଁ ବଡି ଦେଖିଦେବି, ବଡି ଦେଖାଲା ପରେ ସାଉଣ୍ଡ ଟେଷ୍ଟିଂ କର୍ମା ଆମେ, ପେଚ୍ କେନ୍ତା ବନାସନ୍ ସବୁ ବତାବି ମୁଇଁ। ବାକି ପ୍ୟାଡ୍ରେ ସବୁ ଠିକ୍ ଅଛେ, ବାକି ଗୁଟେ ଆଧେ ଟିକେ କମି ଅଛେ, ଯେନ୍ତା କି ସବୁ ପ୍ୟାଡ୍ରେ ରହେସି ଏକା, ଟିକେ ଅଧେ କମି, ସେଟା ବି କହିଦେବି ମୁଇଁ। ଆଉ ପ୍ୟାଡ୍ରେ ଆମର୍ 1196, ମାନେ ପାଖାପାଖି 1200ଟା ଇନଷ୍ଟ୍ରୁମେଣ୍ଟ, ଯେନ୍ତା କି ନାଲ, ଖୋଲ୍, ଢୋଲକ୍, ତବଲା, ଇ ଜିନିଷ୍ ମାନେ ଏନ୍ତା 1196ଟା ଇନଷ୍ଟ୍ରୁମେଣ୍ଟର ସାଉଣ୍ଡ ଅଛେ ଇନ। ମାନେ 1196 ଇନଷ୍ଟ୍ରୁମେଣ୍ଟ ଇନ ଅଛେ ବେଲେ ଚଲେ, ମାନେ ଇନ ଡାଲିଛନ୍। ଆଉ ପ୍ଲସ୍ ଲୁପ୍ ବି ଆପଣମାନେ ଏଥି ପ୍ଲେ କରିପାରବେ, ସାମ୍ପଲର୍ର ବି କୌଣସି ଆବଶ୍ୟକତା ନାଇଁ। ପୁରା ବହୁତ ଲୁପ୍ସ ଅଛେ ଆଉ ଏଫେକ୍ଟସ୍ ଗୁଡ଼ାକ ନୂଆ ନୂଆ ଅଛେ। ଖାସ୍ କରି ଆମର ଇଣ୍ଡିଆନ୍ ମାନଙ୍କର ଲାଗି ଇ ପ୍ୟାଡ୍ଟା ବନାଯାଇଛେ। ତ ଟାଇମ୍ ୱେଷ୍ଟ ନାଇଁ କରୁଁ, ଚାଲ, କେତେ କଥାରେ ଅଧିକ ଟାଇମ୍ ହେଇଯାଉଛେ, ଚାଲ ପ୍ୟାଡ୍କେ ଦେଖମା କେନ୍ତା ଅଛେ କେନ୍ତା ନାଇଁ ଯେ। ପ୍ୟାଡ୍ର ପଛଆଡ଼ୁ ଦେଖ, ଏଟା ଯେନ୍ତା ନର୍ମାଲ୍ ସବୁ ପ୍ୟାଡ୍ରେ ସେନ୍ତା ଏକା ରହେସି ସେମ୍ ପୁରା। ଏଇଟା ମାନେ ଏଇଟା ପାୱାର ଜେକ୍ ରହେଲା ଇନ, ଯେନ୍ଟା କି ଆମେ ଆଡାପ୍ଟର ଲଗେଇ ପାରମୁ। ଆଉ ଅନ୍ ଅଫ୍ ସୁଇଚ୍ ଦେଖ, ବହୁତ ବଢ଼ିଆ ଦେଇଛେ ଇନ। ଆଉ ଅକ୍ସ ଇନ୍ ଅଛେ ଇନ, ଆମେ ଯେକୌଣସି ଲ୍ୟାପଟପ୍, ମୋବାଇଲ୍ କନେକ୍ଟ କରିକିନା ଗୀତ ଚଲେଇ ପାରମୁ। ତାପରେ ଆମର ଆଉଟପୁଟ୍ ଲାଗି ଦେଇଛେ, ଦୁଇଟା L ଆଉ R ଦେଇଛେ ଆମର ଜେକ୍। ଆଉ ତାପରେ ଫୋନ୍ ଦେଇଛେ, ହେଡ଼ଫୋନ୍ ଆମେ ୟୁଜ୍ କରିପାରମୁ। ବାକି ଇନ ବଡ଼ଟା ଦେଇଛେ, ମାନେ ବଡ଼ ଜେକ୍ ଲାଗ୍ବା। ଯଦି ଇୟରଫୋନ୍ ଆମେ କନେକ୍ଟ କରବାର ସହିତ ଏନ୍ତା କନେକ୍ଟର ଗୋଟେ ଆପଣମାନକେ ରଖବାର ପଡ଼ବା, ଯେନ୍ଟା କି ଇନ ଲଗେଇକରି ଇୟରଫୋନ୍ ଲଗେଇକି ଆପଣମାନେ ୟୁଜ୍ କରିପାରବେ। ତାପରେ ଦେଖନ୍, ଚାରିଟା ଏକ୍ସଟର୍ନାଲ୍ ଟ୍ରିଗର୍ ଦେଇଛେ, ଆମେ ଏକ୍ସଟର୍ନାଲ୍ ଚାରିଟା ଟ୍ରିଗର୍ ୟୁଜ୍ କରିପାରମୁ ଇନ ଲଗେଇ କରି। ଫିର୍ ମିଡି ଇନ୍ ଆଉ ଆଉଟ୍ ଦେଇଛେ, ଆଉ ଏଇଟା ଗୋଟେ ମାନେ USB socket ଦେଇଛେ, ଏଇଟା ମିଡି କେବଲ୍ ଲାଗ୍ବା ଇନ, ମାନେ କୌଣସି ବ୍ୟାକଅପ୍ ମାନେ ଆମେ ଟ୍ରାନ୍ସଫର୍ କରବା ଲାଗି ପ୍ରୋବ୍ଲେମ୍, ମାନେ ସୁବିଧା ଏକା ନାଇନ ଇନ। କି ଆମେ ଯେନ୍ତା କି 20X ଆଉ 50X pain drive, ଏଇଟା କାର୍ଡ ରିଡର୍ ଲଗେଇକରି ବ୍ୟାକଅପ୍ ଟ୍ରାନ୍ସଫର୍ କରୁଥିଲୁ, ସେ ସିଷ୍ଟମ୍ ଇନ ନାଇନା। ଏଇଟା ନିଜେ ଏକା ହାତେ ବନାବାକୁ ପଡ଼ବା କିମ୍ବା ମିଡି ଥ୍ରୁରୁ ଟ୍ରାନ୍ସଫର୍ କରିହେବା। ତ ଫ୍ରେଣ୍ଡସ୍, ଦେଖୁନ୍, ଆମେ ପଛଆଡ଼େ ଦେଖଲୁ, ଏବେ ଦେଖମା ଆମେ ତାର୍ ଫ୍ରଣ୍ଟ ପ୍ୟାନେଲ୍। ଆମକେ ଯେନ୍ତା କି ଆଠଟା ପ୍ୟାଡ୍ ଦେଇଛେ, ଯେନ୍ତା କି ସବୁ ଅକ୍ଟା ପ୍ୟାଡ୍ ରଖ୍ସି। ଦେଖୁନ୍, 1, 2, 3, 4, 5, 6, 7, 8। ତ ଇନ ଗୁଟେ ବଢ଼ିଆ ଜିନିଷଟେ ଦେଇଛେ, ମାନେ ଲୁକ୍ ଲାଗି ଦେଇଛେ। ଦେଖନ୍, ଯେନ୍ ପ୍ୟାଡ୍‌କେ ଆମେ ହିଟ୍ କରମୁ, ତାର ଉପରେ ଆଉ ଇଟା ତଲେ ଲାଇଟ୍ ଅଛେ, ତ ସେ ଲାଇଟ୍ ଜଲୁଛେ ଦେଖନ୍ ଇଟା। ତ ଯେତେବେଲେ ଆମେ ପ୍ଲେ କରସୁଁ, ଯେତେବେଲେ ପ୍ଲେ କଲେ ବେଲେ ବହୁତ ସୁନ୍ଦର ଦିଶସି। ତ ଦେଖନ୍, ତାପରେ ଇନ ଅଛେ ଆମର ଭଲ୍ୟୁମ୍ ନୋବ୍, ଯେନ୍ଟା କି ବଡ଼ ସାଇଜରେ ଦେଇଛେ, ତ ଆମକେ ବେନିଫିଟ୍ ମିଲବା ଇଟା। ବାକି ପ୍ୟାଡ୍‌ରେ ପଛଆଡ଼େ ରହେସି, ଛୋଟ ସାଇଜରେ ରହେସି, ଇନ ବଡ଼ ସାଇଜରେ ଅଛେ, ଆମେ ଫାଷ୍ଟ କାମ କରିପାରମା ଇନ। ତାପରେ ଇନ ଦେଇଛେ ଡିସପ୍ଲେ, ଦେଖନ୍ ଇଟା ବଡ଼ ସାଇଜରେ ଇଟା ଡିସପ୍ଲେ ଦେଇଛେ। ତ ଡିସପ୍ଲେ ଇଟା ସବକନୁ ପହେଲା ଇନ ଦେଖନ୍ କିଟ୍ ଅଛେ, କେତେ ନମ୍ବର ପେଜ୍‌ରେ ଅଛୁ ଆମେ। ତାପରେ ରେକର୍ଡିଂ ଲାଗି ଇନ ଟାଇମିଂ ଅଛେ। ତାପରେ କେତେଟା ଲେୟାର ଆମେ ଚଲେଇଛୁ ପ୍ୟାଡ୍‌ରେ, ଆମେ ତିନିଟା ଲେୟାର ବନେଇ ପାରମୁ। ତ ଲେୟାର ଲାଗି ବି ଗୁଟେ ଏକ୍ସଟ୍ରା ଭିଡ଼ିଓ ବନାବି, ମାନେ ସବୁ ପାର୍ଟ ଆକାରରେ କରବି, ଯେନ୍ତା କି ଲେୟାର କେନ୍ତା କରି ବନାସନ୍, ଟ୍ୟୁନିଂ କେନ୍ତା କରସନ୍, ମଫଲିଂ, ସବୁ ସେଟିଂ ଗୁଟେ ଗୁଟେ ପାର୍ଟ ଆକାରରେ ବନାବି ମୁଇଁ। ଯଦି ଆପଣମାନେ ଯେନ୍ ମାନେ ପ୍ୟାଡ୍ ମାଷ୍ଟର ନୁହଁ ଠିକ୍ ହେ, ଆଉ ଭ୍ଲଗ୍ ଭିଡ଼ିଓ ଯେନ୍ ମାନେ ଦେଖୁଛ, ସେମାନକେ ଇଟା ଟିକେ ପସନ୍ଦ ନାଇଁ ଲାଗେ, ମୁଇଁ ଜାନିଛେଁ। ତ ଦେଖନ୍, ଇଟା ବଡ଼ ସାଇଜରେ ଲେଖିଛେ, ଆମେ କେନ୍ ପେଜ୍‌ରେ ଅଛୁଁ, ଯେକୌଣସି ଆମେ ନାଁ ଲେଖମୁ ପେଜ୍‌ର, ସେଟା ଇନ ଦେଖାବା। ଆଉ ଇଟା କେତେ ନମ୍ବର ପ୍ୟାଡ୍‌କେ ଆମେ ହିଟ୍ କରୁଛୁ, ଯେନ୍ତା କି ଆମେ ଦେଖନ୍, ଇଟା 8 ନମ୍ବର ହିଟ୍ କଲୁ, ତ ଇନ 8 ନମ୍ବର ଲାଗ୍ବା। ଆଉ ଇନ ସାଇଡ଼୍‌ରେ ଅଛେ BPM, ମାନେ ଟେମ୍ପୋ ଆମେ ସେଟ୍ କରିପାରମୁ, ଯେନ୍ତା କି ଯେକୌଣସି ବି ଆମେ ଟେମ୍ପୋ, ମାନେ ଯେକୌଣସି ଲୁପ୍‌ର ଆମେ ଦେଖନ୍, ଇନ ପ୍ଲେ କଲେ ମୁଇଁ ଇଟା ବାଜୁଛେ, ମାନେ ତାର BPM ଆମେ ଇନ ସେଟିଂ କରିପାରମୁ। ଦେଖନ୍, ଇଟା 120ରେ ଅଛେ, ତାକେ ଆମେ କମ୍ ଜାଦା କରିପାରମୁ। ଆଉ ଯେକୌଣସି ରେକର୍ଡିଂ କଲା ବେଲେ BPMଟା ବହୁତ ଜରୁରୀ ହେ। ଇନ ରେକର୍ଡିଂ ଫଙ୍କସନ୍ ବି ଅଛନ୍, ଦେଖନ୍, ଇନ ବଟନ୍ ଅଛେ, ରେକର୍ଡିଂ ସବୁ ଅଛେ। ତ ଦେଖନ୍, ଇଟା ପହେଲା ତ ଦେଖନ୍ ସଙ୍ଗ୍ ଅଛେ, ମାନେ ଯେକୌଣସି ଲୁପ୍ କିମ୍ବା ସଙ୍ଗ୍ ଯଦି ଆମେ ପ୍ରିସେଟ୍ ସଙ୍ଗ୍ କିମ୍ବା ଆମେ ନିଜେ ବନାଲଟା ଇନ ବଜେଇ ପାରମୁ ଆମେ। ତାପରେ କିଟ୍ ଅଛେ, କିଟ୍ ଯେ ବଟନ୍ ବହୁତ ଜରୁରୀ, ଯେନ୍ତା କି ଯେକୌଣସି ଜାଗାରେ ଆମେ ଥିଲେ ବି, ମାନେ ଯେକୌଣସି ଏଡିଟିଂ ଟାଇମ୍‌ରେ ଫୋଲ୍ଡର, ଯେକୌଣସି ଫୋଲ୍ଡରରେ ଥିଲେ କିଟ୍ ଯଦି ଦବେଇ ଦେଲୁ ବୋଇଲେ ଆମେ କିଟ୍‌କେ ପଲେଇ ଆସ୍ମୁ ଆଉ ପ୍ଲେ କରିପାରମୁ। ସେ ତାପରେ କ୍ଲିକ୍ ଅଛେ, ଯେନ୍ତା କି ଆମେ ଯେକୌଣସି ରେକର୍ଡିଂ କଲା ବେଲେ କ୍ଲିକ୍ କାମ ଦେବା ଇଟା। ତାପରେ ମେନୁ ଅଛେ, ସବକନୁ ଇମ୍ପୋର୍ଟାଣ୍ଟ ମେନୁ ଅଛେ ଇନ। ତାପରେ ସିଓର, ମାନେ ସିଓର ଗୋଟେ ପ୍ରକାର ଓକେ କିମ୍ବା ଏଣ୍ଟ୍ରି କହିପାରମୁ ଆମେ। ତା ସାଇଡ଼୍‌ରେ ଅଛେ ଲେୟାର ବଟନ୍। ଆଉ ଲେୟାର ଦେଖନ୍, ଇନ କହିଦେଇଛେ ତିନ୍, 1, 2, 3, ତିନିଟା ଲେୟାର ବନେଇ ପାରମୁ ଆମେ। ମାନେ ଗୋଟେ ପ୍ୟାଡ୍‌ରେ ତିନିଟା ଟୋନ୍ ରଖିପାରମୁ, ବାକି ପ୍ୟାଡ୍‌ରେ ଦୁଇଟା, ମାନେ ଏନ୍ତା ରହୁଥିଲା। ଇନ DTXରେ ଚାରିଟା ଲେୟାର ବନେଇ ପାରମୁ ଆମେ, ଇନ ତିନିଟା। ବହୁତ ବଢ଼ିଆ ଫଙ୍କସନ୍ ଦେଇଛେ। ମାନେ କମ୍ ବଜେଟ୍ ପ୍ୟାଡ୍‌ଟା, ପ୍ୟାଡ୍‌ର ଦାମ ହଉଛେ 30,000ରୁ ବି କମ୍, ଆଉ ଏତ୍କି ବେନିଫିଟ୍ ଜିନିଷ୍ ଦେଇଛେ ଆମକେ ଦେଖନ୍। ତାପରେ ଇଟା ଅଛେ ଦେଖନ୍ AB, ଯେନ୍ଟା କି ଆମେ ରେକର୍ଡିଂ କଲା ବେଲେ ଆମକେ କାମ ଦେସି, ମାନେ ଦୁଇ ପାର୍ଟରେ ଆମେ ରେକର୍ଡିଂ କରିପାରମୁ, ସେଟା ବଜେଇ ପାରମୁ। ଏଟା ସବୁ ରେକର୍ଡିଂ ଲାଗି ଆଉ ଲୁପ୍ ଲାଗି ତଲରଟା ଦେଇଛେ। ଏଇଟା ଲୁପର, ମାନେ ବହୁତ ଗୁଡ଼ାକ ଲୁପ୍ସ ଅଛେ, ସେ ଲୁପ୍ସକେ ଆମେ ସେଟିଂ କରିକିନା ବଜେଇ ପାରମୁ ଆରାମସେ, ରେକର୍ଡିଂ ବି ସେଟାକେ କରିପାରମୁ ଆମେ। ତାପରେ ଦେଇଛେ ଏକ୍ଜିଟ୍ ବଟନ୍, ଯେନ୍ଟା କି ଉପରେ ସିଓରର ଅପୋଜିଟ୍‌ରେ ଏକ୍ଜିଟ୍ ବଟନ୍ ଦେଇଛେ, ଯେକୌଣସି ଫୋଲ୍ଡରରେ ଥିଲେ ବ୍ୟାକ୍ କରବା ଲାଗି ଏକ୍ଜିଟ୍ ବଟନ୍। ଫିର୍ ଅଛେ ଉପର ତଲ୍ କରବାଟା, ଯେକୌଣସି ଫୋଲ୍ଡରକେ ଆମେ ଯିବା ଲାଗି ଏଇଟା ୟୁଜ୍ କରିପାରମୁ। ଆଉ ଏଇଟା ମାନେ ସବୁ ମାନେ ସଙ୍ଗ୍ ପ୍ଲେ କରବା ଲାଗି ପ୍ରିସେଟ୍, ମାନେ ଆଗେ ପ୍ରିସେଟ୍ କରବାଟା, ଅନଡୋ କରବାଟା, ଏଇଟା ସବୁ ଅଛେ। ତ ଏଇଟାର କିଛି କାମ ନି ନା ହେତ୍କି ବି, ରେକର୍ଡିଂ ଟାଇମ୍‌ରେ ଏକା ଏ ବଟନ୍ ମାନେ କାମ ଦେବା। ତାପରେ ଇନ ଦେଖନ୍ ନମ୍ବର ଦେଇଛେ, ଡାଏଲ୍ ପ୍ୟାଡ୍ ଦେଇଛେ, ଆମେ ଯେକୌଣସି ପେଜ୍‌କେ କିମ୍ବା ଟୋନ୍‌କେ ନମ୍ବର ଡାଏଲ୍ କରିକିନା, ଯେହେତୁ ଇନ 2000 ପ୍ଲସ୍ ଟୋନ୍ ଅଛେ, ତ ଯେହେତୁ ଇନ ଆମର 2000 ପ୍ଲସ୍ ଟୋନ୍ ଅଛେ, ତ ଆମେ ଏଟା ସ୍ପିଡ୍ ଡାଏଲର୍ ମାଧ୍ୟମରେ କିମ୍ବା ନମ୍ବର ଡାଏଲ୍ କରିକିନା ଆମେ ଏଟା ଖୋଜି ପାରମୁ, ସେ ପେଜ୍ କିମ୍ବା ଟୋନ୍‌କେ ଆମେ ଯାଇ ପାରମୁ, ସେ କି ନମ୍ବରକେ। ଯେତେ 200ଟା ପେଜ୍ ଅଛେ, ମାନେ 200 ବି ପାଖେ ନା, ଏବେ ଯେନ୍ତା କି ଆମେ 5 ନମ୍ବରରେ ଅଛୁଁ, ଆମେ 5 ନମ୍ବର ପେଜ୍‌ରେ ଅଛୁଁ, ତ 200 ନମ୍ବର ପେଜ୍‌କେ ଯିବା ଲାଗି ଆମେ ଡାଇରେକ୍ଟ ଡାଏଲ୍ କରିପାରମୁ 200 ନମ୍ବର ପେଜ୍‌କେ ଆଉ ଯାଇ ପାରମୁ। ବହୁତ ବଢ଼ିଆ ସିଷ୍ଟମ୍ ଦେଇଛେ ଇନ। ତାପରେ ଏତ୍କି ହେଲା, ଏବେ ଚାଲ ଆମେ ଦେଖମା ଭିତରେ କାଣା କାଣା ଅଛେ ଯେ। ପହଲା ଆମେ ଡିସପ୍ଲେରେ ଦେଖେଇ ଦେସି ଆପଣମାନକେ। ଦେଖନ୍, ତ ଭିତରେ ସବକନୁ ପହଲା ଦେଖନ୍ ମେନୁ ବଟନ୍ ଦବାଲି, ମେନୁ ବଟନ୍ ଦବାଲା ପରେ ଆମକେ କିଟ୍ ସେଟ୍ ଦେଇଛେ। କିଟ୍ ସେଟ୍‌ରେ ଆମେ ଏଣ୍ଟର କଲା ପରେ ଦେଖମା ପ୍ୟାଡ୍ ସେଟ୍, ମାନେ ଯେକୌଣସି ଆମେ ପ୍ୟାଡ୍‌କେ ସେଟିଂ କରିପାରମୁ, ମାନେ 1ରୁ 8 ତକ୍ ଭିତରେ ଆମେ ତିନି ତିନିଟା ଟୋନ୍ ରଖିପାରମୁ, ସେଟିଂ କରିପାରମୁ। ତଲେ ଦେଇଛେ ଗ୍ଲୋବାଲ୍ ସେଟ୍। ଗ୍ଲୋବାଲ୍ ସେଟ୍‌ରେ ଏଣ୍ଟର କଲା ପରେ ଦେଖନ୍ ଇନ ଆପଣ କିଟ୍‌ର ଭଲ୍ୟୁମ୍, ତାପରେ ସେ ଏଫେକ୍ଟସ୍ ଦେଇପାରବେ ସେନ, ଯେକୌଣସି ରୁମ୍ କିମ୍ବା ଆମର ଡିଲେ, ହଲ୍ ସବୁ ଅଛେ, ପ୍ରି ଡିଲେ ଅଛେ, ସବୁ ଯେନ୍ଟା ବି ଆପଣମାନେ ରଖିପାରବେ ଏଫେକ୍ଟସ୍। ତାପରେ ଇଟା ସବୁ ମାନେ ଏଫେକ୍ଟସର ସେଟିଂ ମାନେ। ଆଉ ଇକ୍ୱିଲାଇଜ୍ କରବା ଲାଗି ଇଟା ତଲେ ଦେଖନ୍, ଗେନ୍ ବଢ଼ାବା ଲାଗି ଲୋ ଗେନ୍, ହାଇ ଗେନ୍ ସବୁ ଦେଇଛେ। ମାନେ ଅଲ୍ ରୋଲାଣ୍ଡର ଫଙ୍କସନ୍ ଆପଣମାନକେ ଇଟା ଇନ ପାଇପାରବେ। ପ୍ୟାଡ଼୍ରେ ଦେଖନ୍, କମ୍ପ୍ରେସ୍ କରିପାରବେ ସବୁ, ତାର ଆଟାକ୍ ରିଲିଜ୍ ସବୁ ଏତ୍କି ମାନେ ବହୁତ ଗୁଡ଼ାକ ଜିନିଷ୍ ଯେ ରିପିଟ୍ ଟାଇମ୍, ଗ୍ଲୋବାଲ୍, ଇଟା ଅଛେ ଗ୍ଲୋବାଲ୍ ସେଟ୍ରେ, ତ ଏକ୍ଜିଟ୍ କରିଦେଲୁ ଆମେ। ଗ୍ଲୋବାଲ୍ ସେଟ୍ ଆଉ ପ୍ୟାଡ଼୍ ସେଟ୍ ଦେଖିପାରନୁ। ପ୍ୟାଡ଼୍ ସେଟ୍ରେ ଆପଣମାନକେ ଦେଖେଇ ଦେସି ଯେ ପ୍ୟାଡ଼୍ ସେଟ୍ରେ କେନ୍ କେନ୍ଟା ପାଇବେ। ପହେଲା ତ ଟୋନ୍ ପାଇବେ, ଲେୟାର ସୁଇଚ୍, ତ trigger, volume, pan, decay, chorus tune, fine tune, muffling ପାଇପାରବେ ଆପଣମାନେ, ଆଟାକ୍ ସେଟିଂ କରିପାରବେ। ବହୁତ ଗୁଡ଼ାକ ଜିନିଷ୍ ଅଛେ, ମାନେ ତାର୍ ଲାଗି ମୁଇଁ ଗୁଟେ ଗୁଟେ କରି ପାର୍ଟ ଆକାରରେ ଭିଡ଼ିଓ ବନେଇଦେବି। ପ୍ୟାଚ୍ କେନ୍ତା କରି ବନାସନ୍, କେନ୍ତା ମାନେ ସେଟିଂ କରସନ୍। ଖାସି ଲାଗି ଭଲ୍ କରି ଭିଡ଼ିଓ ବି ବନେଇ ନାଇଁ ହେବାର୍ ଫ୍ରେଣ୍ଡସ୍। ଫିର୍ ଏବେ ମାୟା ମେଲୋଡ଼ିର ପ୍ରୋଗ୍ରାମ୍ ବି ଆରମ୍ଭ ହେଇଯିବା ନା 2 ତାରିଖ, ତ ସେଥିର୍ଲାଗି ମୁଇଁ ପଛେ ଫ୍ରି ନାଇଁ ରହେ, ତ ଏବେ ବନେଇ ଦଉଛେ ମୁଇଁ ହେଥିର୍ ଲାଗି। ତ ଏତ୍କି ଦେଖିଲେ, ତାପରେ ଏକ୍ଜିଟ୍ କରଛେ ମୁଇଁ। ଆଉ କାଣା କାଣା ଅଛେ ଦେଖେଇ ଦେସି। ଲୁପ୍ ଅଛେ, ଲୁପ୍ ସେଟିଂ କରବା ଲୁପର୍ ଦେଖନ୍। ତାପରେ ମିଡି ସେଟ୍ ଅଛେ, କ୍ଲିକ୍ ଅଛେ, ତାପରେ ଟ୍ରିଗର ସେଟିଂ ଅଛେ ଆଉ ୟୁଟିଲିଟି ଅଛେ, ଯେନ୍ଟା କି ୟୁଟିଲିଟି ସବକନୁ ମେନ୍। ୟୁଟିଲିଟିରେ ଏଣ୍ଟର କଲା ପରେ ଦେଖନ୍, ଏଟା ୟୁଟିଲିଟି, ପ୍ୟାଟର୍ନ କିଟ୍ ମୋଡ୍ ଅଛେ, ଲୋକାଲ୍ ସୁଇଚ୍, ସବୁ ଏଟା ମାନେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ ସବୁ ପ୍ୟାଡ଼୍ରେ ଅଛେ। ଏଟା ମୁଇଁ ଆପଣମାନକେ ଦେଖେଇ ଦେସି ସବୁ ସେଟିଂ ଗୁଡ଼ାକ କେନ୍ତା କରି କରସନ୍। ମୁଇଁ ଆପଣମାନକେ ଭିଡ଼ିଓ ପାର୍ଟ ଆକାରରେ ବନେଇଦେବି। ଭିଡ଼ିଓ ଯଦି ଗୁଟେ ଭିଡ଼ିଓରୁ ବନାମା ବେଲେ ବେଶୀ ଲମ୍ବା ହେଇଯିବା। ତ ଏବେ ଆମେ ସାଉଣ୍ଡ ଟେଷ୍ଟିଂ କର୍ମା। ଚଲ, ସମ୍ବଲପୁରୀ କେନ୍ତା ବାଜୁଛେ ସେଟା ଟିକେ ଦେଖମା। ଛୋରୀ। ଜୟ ଶ୍ରୀରାମ, ଜୟ ଶ୍ରୀରାମ। Praise the Lord. ତ ଫ୍ରେଣ୍ଡସ୍, ଆମେ ସାଉଣ୍ଡ ଟେଷ୍ଟିଂ କରି ସାରଲୁନ। ତ ଏବେ କଥା ଆସୁଛେ କି ଆମେ ପ୍ୟାଡ୍ କିଣିବାର କଥା କି ନି କିଣିବାର କଥା। ତ ମୁଇଁ ଖାସ୍ କରି ଗୁଟେ ଜିନିଷ୍ କହୁଛେଁ, ଯେନ୍ତା କି ଇ ପ୍ୟାଡ୍ରେ ମାନେ ବହୁତ ଗୁଡ଼ାକ ଟୋନ୍ ଅଛେ, 2000 ଟୋନ୍ ଅଛେ, FX ମାନେ ଅଛେ, ଡିଲେ କରିବା ମାନେ ସବୁ ସେଟିଂ ଅଛେ। ବଟ୍ ଆମେ ଯେତେବେଲେ ଆଜକାଲି ଦେଖୁଛୁଁ, ମାନେ ଯେକୌଣସି ଫିଲ୍ଡରେ ବ୍ୟାଣ୍ଡ ହଉ, ନାଟ୍ ହଉ, ସେନ ପ୍ୟାଡ୍ର କାମ ବେଶୀ ରହିଯାଉଛେ ଆଉ ସାଉଣ୍ଡ କ୍ୱାଲିଟି ବେଶୀ ଗର୍ ଆକାନେ ଦେଖୁଛନ୍ ଯେ କେନ୍ତା ବାଜୁଛେ ସାଉଣ୍ଡ। ତ ଆମେ ଯେତେବେଲେ କମ୍ପାରିଜନ୍ କରସୁଁ ରୋଲାଣ୍ଡ ସଙ୍ଗେ, ତ ରୋଲାଣ୍ଡକେ ପ୍ୟାଡ୍ଟା ନାଇଁ ପାରେ ଟକ୍କର ଦେଇ। ମାନେ ରୋଲାଣ୍ଡର ସବୁ ଫଙ୍କସନ୍ ଅଛେ, ବଟ୍ ରୋଲାଣ୍ଡକେ ପ୍ୟାଡ୍ ଟକ୍କର ଦେଇ ନାଇଁ ପାରେ। କା'ଯେ କି ପ୍ୟାଡ୍ର ଯେନ୍ ଡେପ୍ଥ କ୍ୱାଲିଟି ଅଛେ, ସେଟା ଟିକେ ବେଶୀ କମ୍। ମାନେ ଯେତେବେଲେ ଆମେ ଯିମୁ, ଯେକୌଣସି ବି ଷ୍ଟେଜ୍ ପ୍ରୋଗ୍ରାମ୍ କର୍ମୁ, ତ ସେନ ବହୁତ ଗୁଡ଼ାକ ସାମାନ ଲାଗ୍ବା, ମାଇକ୍ ଲାଗ୍ବା, ଫିର୍ ବହୁତ ଗୁଡ଼ାକ ଜିନିଷ୍ ମାନେ ସେନ ଲାଗ୍ଲା ପରେ ପ୍ୟାଡ୍ଟା ଦବି ଯିବା ତାର୍ ସାଉଣ୍ଡଟା। ତ ସେ ବେଲେ ଆମର ଇନ ମାଇନସ୍ ପଏଣ୍ଟ ଆସିଯାଉଛେ ପ୍ୟାଡ୍ର। କେନ୍ତା କି ଇନ ଯେତେବେଲେ ଆମେ ପ୍ରୋଗ୍ରାମ୍ କରିଯିମୁ, ସେନ ଯଦି ସାଉଣ୍ଡ ଯଦି ଟିକେ ଦବି ଯିବା ଆଉ ଖୁଲି କରି ନି ବାଜବା, ଯେନ୍ତା କି ରୋଲାଣ୍ଡର ବାଜସି, ତ ସେତ୍କି ଟାଇମ୍ରେ ମଜା ନି ଆସେ ନା। ତ ପ୍ୟାଡ୍ରେ ଖାଲି ଡେପ୍ଥର ପ୍ରୋବ୍ଲେମ୍, ମାନେ ଡେପ୍ଥ ଟିକେ କମ୍ ଦେସି। ପ୍ୟାଡ୍ କେନ୍ ମାନକେ କିଣିବାର କଥା, ଯେନ୍ ମାନେ କି ମାନେ ଯଦି ଆପଣ ପାଖେ ବଜେଟ୍ଟା କମ୍ ଅଛେ, ମାନେ ପଇସାଟେ କମ୍ ଅଛେ, ଆଉ ରୋଲାଣ୍ଡ ସେକେଣ୍ଡ ହ୍ୟାଣ୍ଡ କିଣୁଛନ୍, ତ ସେକେଣ୍ଡ ହ୍ୟାଣ୍ଡ ଜାଗାନେ ଏଟା କିଣିଲେ ବି କେନ୍, ସେକେଣ୍ଡ ହ୍ୟାଣ୍ଡ କିଣିଲା ପରେ ଆପଣମାନେ ସେଟା କେତେ ଦିନ ପରେ ଖରାପ ହେଇଯିବା, ତ କିଛି ଫାଇଦା ନାଇଁ ଦେ। ତ ଇଟା କିଣନ୍ ତାର୍ ଜାଗାରେ, ବହୁତ ବଢ଼ିଆ ଅଛେ, ୱାରେଣ୍ଟି ସଙ୍ଗେ ମିଲବା, ବହୁତ ବଢ଼ିଆ ପ୍ୟାଡ୍ ଏଟା। ତ ଇଟା କିଣନ୍ ଆଉ ପ୍ୟାଚ୍ ମାନେ ବି ସବୁ ଭଲ୍ ଇନ ଅଛେ, ମାନେ ସବୁ ଯେତେ ବି ଇନଷ୍ଟ୍ରୁମେଣ୍ଟ ଅଛେ, ଭଏସ୍, FX, ସବୁ ଜିନିଷ୍ର ଏଟା ବେନିଫିଟ୍। ତିନ୍ ଲେୟାର୍ ବାଲା ପ୍ୟାଚ୍, ପୁରା ବହୁତ ବଢ଼ିଆ, ଆମର ଇଣ୍ଡିଆନ୍ ଟୋନ୍ ସବୁ ଅଛେ। ତ ଇ ପ୍ୟାଡ୍ କିଣନ୍ ସେମାନେ ଯେନ୍ ମାନଙ୍କର କି ବଜେଟ୍ ମାନେ ତାଙ୍କର୍ ନେ 50,000, 60,000 ୟୁଜ୍ ମାନେ ପଇସା ନେଇ ନା, ତ ସେମାନଙ୍କର ବଜେଟ୍ କମ୍ ଅଛେ। ତ ଇ ପ୍ୟାଡ୍ଟା ମିଲୁଛେ ରୋଲାଣ୍ଡ ଭଲେ ସେମ୍ ଟୁ ସେମ୍, ବଟ୍ ଡେପ୍ଥରେ ଟିକେ କମି ଅଛେ। ଆମେ ଇନ ଯଦି ଇକ୍ୱିଲାଇଜ୍ କର୍ମା, ଟିକେ ବଢ଼ୁଛେ ଡେପ୍ଥ, ମାନେ କମ୍ପ୍ରେସ୍ କର୍ମା, ଗେନ୍ ଟିକେ ବଢ଼ାମା ବେଲେ ଯଦି ସେଟା ବଢ଼ୁଛେ ଡେପ୍ଥ, ଆଉ ସେଟା ବେଶୀ ବଢ଼େଇ ଦେଲେ ଟିକେ ଫାଟ୍ବା ସାଉଣ୍ଡ। ତ ସେଥିଲାଗି ଇଟା ମାନେ ରୋଲାଣ୍ଡ ଭଲା ସବୁ ଫିଚର୍ ଅଛେ, ବାକି ରୋଲାଣ୍ଡକେ ନାଇଁ ପାରେ ଇ ପ୍ୟାଡ୍ଟା। ଯେନ୍ ମାନଙ୍କର ବଜେଟ୍ କମ୍ ଅଛେ, ସେମାନେ ଏକା କିଣନ୍, ଅଯଥା ମାନେ ଅଲଗା ଲୋକ୍ ନି କିଣନ୍, ଯେନ୍ତା କି ପ୍ରଫେସନାଲ୍ ଆପଣ ଯଦି ପେଡ୍ ମାଷ୍ଟର ବୋଲି ପେଡ୍ କିନିକରି ଆପଣକେ କିଛି ଲାଭ ନାଇଁ ନା। ବଟ୍ ଇନ ଲୁପ୍ସ କାମ ବି କରିହେବା, ରେକର୍ଡ଼ିଂ ବି କରିହେବା, ସବୁ ଫିଚର୍ ଅଛି। ବଟ୍ ଆପଣ ଯଦି ପ୍ରଫେସନାଲ୍ ପେଡ୍ ମାଷ୍ଟର ହେ ବେଲେ ଆପଣ ଇ ପେଡ୍ ନି କିନ। ଆଉ ଯଦି ମାନେ ଆପଣମାନେ ନୂଆ ଶିଖୁଛନ୍ ବେଲେ ଇ ପେଡ୍ ଆପଣ ଲାଗି ବହୁତ ବେଷ୍ଟ ଅଛେ, ସବୁ ଫେସିଲିଟି ଇନ ମିଲିପାରବା। ଶିଖି ସାରଲେ ଇଟା ସେଲ୍ କରିଦେଇକିନା ଆପଣମାନେ ବଡ଼ ମାନେ ଦାମିକିଆ ପେଡ୍ ଯେନ୍ତା କି ରୋଲାଣ୍ଡ ସବୁ କିଣି ପାରବେ। ଇ ପେଡ୍ଟା ନୂଆ ଲୋକ ଲାଗି ବହୁତ ବଢ଼ିଆ ଅଛେ, ଆପଣମାନେ କିନ। ଆର୍ ଯଦି ପ୍ରଫେସନାଲ୍ ବି ନାଇଁ କିନନ୍, ଇଟା ମୁଇଁ ନିଜେ ୟୁଜ୍ କରିକିନା ଏକା କହୁଛେଁ, ଏନ୍ତା ନି କହେବାର୍। ଯେତେବେଲେ ଆମେ କିଣିସୁଁ, ସେତେବେଲେ କିଣି ସାରଲା ପରେ ପସ୍ତାସୁଁ। ସେଥିଲାଗି ମୁଇଁ ଆପଣମାନକେ ଆଗରୁ କହିଦେଉଛେ ଯେ ଯେନ୍ମାନେ ପ୍ରଫେସନାଲ୍ ପେଡ୍ ମାଷ୍ଟର ମାନେ ବଡ଼ ବଡ଼ ପ୍ରୋଗ୍ରାମ୍ କରୁଛନ୍, ସେମାନେ ଇ ପେଡ୍ କିଣିକରି କିଛି ଆପଣମାନକେ ଲାଭ ନାଇଁ ଦିଏ। ଆଉ ଯେନ୍ମାନେ ମାନେ ବିଗିନର୍ ଆଉ ନୂଆ ନୂଆ ଶିଖୁଛନ୍, ତ ଇ ପେଡ୍ ବହୁତ ବଢ଼ିଆ ଅଛେ, ଆପଣମାନେ କିଣିବେ। ତ ଇଟା ତ ଆମେ ପେଡ୍ ବିଷୟରେ ଜାନୁ। ନେକ୍ସଟ ଭିଡ଼ିଓରେ ମୁଇଁ ଆନବି ଲେୟାର କେନ୍ତା କରସନ୍, ସବୁ ପ୍ୟାଚିଂ ଫ୍ୟାଚିଂ ସବୁ ମୁଇଁ ବତାବି। ଯଦି ଇ ଭିଡ଼ିଓଟା ସବୁ ଯଦି ପବ୍ଲିକକେ ପସନ୍ଦ ଲାଗୁଛେ ବେଲେ ଯିକରି ଆଗକେ ଆମେ ଇ ପେଡ୍ର ଭିଡ଼ିଓ ବନାମା, ସମ୍ବଲପୁରୀ ପ୍ୟାଚ୍। ଇଟା ଯେନ୍ ପ୍ୟାଚ୍ ମାନେ ମୁଇଁ ବଜାଲି ସେଟା ବେଶୀ ହାର୍ଡ଼ ଏଡ଼ିଟିଂ ନାଇଁ କରିଥି, ତ ନର୍ମାଲି ଏଡ଼ିଟିଂ କଲି ଆଉ ବଜାଲି, ମାନେ ଟାଇମ୍ ବି ନିନା ହେଥିଲାଗି। ତ ଯଦି ଆପଣମାନକେ ଜାନବାର ଅଛେ ବେଲେ ପ୍ୟାଚ୍ କେନ୍ତା ବନାସନ୍ କାଣା, ତ କାଣା କେନ୍ତା ସବୁ ସେଟିଂ ଯଦି ଜାନବାର ଅଛେ ବେଲେ, ଭିଡ଼ିଓ ଯଦି ଲୋକମାନେ ପସନ୍ଦ କରବେ ବେଲେ ମୁଇଁ ପ୍ୟାଚ୍ ବନାବା ଭିଡ଼ିଓ ବି ଛାଡ଼ବି ସବୁ। ଆଉ ଯଦି ସବୁ ଟୋନ୍ ଯଦି 2000 ଟୋନ୍ ଯଦି ଆପଣମାନେ ଶୁନବାକେ ଚାହୁଁଛନ୍, ତ ମୁଇଁ ତାର୍ ଲାଗି ଗୋଟେ ଏକ୍ସଟ୍ରା ଭିଡ଼ିଓ ବନେଇଦେବି, ସବୁ ଟୋନ୍ 2000ଟା ଟୋନ୍ ଆପଣମାନେ ଶୁନି ପାରବେ। ତ ଆଶା କରୁଛେଁ ଭିଡ଼ିଓ ପସନ୍ଦ ଲାଗ୍ବା। ଯଦି ପସନ୍ଦ ଲାଗଲା ବେଲେ ଏକା ଆମେ ଏମ୍ ଷ୍ଟୁଡ଼ିଓର ଇ ଯେନ୍ MSP20 Pro ଅଛେ, ତାର୍ ସବୁ ଡିଟେଲିଂସର ଭିଡ଼ିଓ ବନାମା, ନାଇଁ ହେଲେ ଗୋଟେ ଭିଡ଼ିଓ ଏକା କାଫି ହେ। ଯଦି ଆପଣମାନକେ ଭିଡ଼ିଓ ପସନ୍ଦ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ସେୟାର କରବାଟା ନାଇଁ ଭୁଲବେ। ତ ଦେଖମା ଭିଡ଼ିଓ କେନ୍ତା ରିଏକ୍ସନ୍ ଆସୁଛେ, ଯଦି ଭଲ୍ ପଜିଟିଭ୍ ରିଏକ୍ସନ୍ ଆସଲା ବେଲେ ଦେଖମା। ତ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ।